ଆମେ ଆସିଛୁଁ ଛତିଶଗଡ଼ ମେନ୍ ପଟ୍ର ଉଲ୍ଟାପାନି, ଯେନ୍ଟା କି ଆମେ ଘରେ ଥାଇକିରି ବିଶ୍ୱାସ କରି ନାଇଁ ପାରୁଥାଇ, ଲେକିନ୍ ଆଏଜ୍ ନିଜେ ଆସିକିରି ଦେଖୁଛୁଁ ଯେ ପାଏନ୍ଟା ଆକ୍ଚୁଆଲ୍ ଉପର୍ ଆଡ଼େ ଯାଉଛେ। ଆଉ ଇଟା ଆମେ ତାର୍ ମୂଲ ଉତ୍ପତ୍ତି ସ୍ଥଲନୁ ଆମେ ଦେଖତେ ଯାଉଛୁଁ। ଇଟା ହଉଛେ ତାର୍ ମୂଲ୍ ଯେନ୍ଠାନ୍ କି ବାହାରିଛେ ସେ ଜାଗାଟା। ଇଟା ହଉଛେ ଗୁଟେ ପାଏନ୍, ଲେକିନ୍ ତଲ୍ ଆଡ଼େ ପଲଉଛେ, କିନ୍ତୁ ଆଉ ଗୁଟେ ପାଏନ୍ଟା ତାର୍ ଇଏନୁ ଗୁଟେ ପାଏନ୍ଟା ଇଟା ତଲ୍ ଆଡ଼େ ପଲଉଛେ, ଆଉ ଗୁଟେ ପାଏନ୍ଟା ଇଟା ଆସୁଛେ, ଇଟା ଆସିକିରି ଇଟା ଯାଉଛେ, ଇଟା ପୁରା ଉପର୍ ଆଡ଼େ ଯାଉଛେ। କମ୍ ସେ କମ୍ ବି 3-4 ଫୁଟ ଉପରକେ ସେ ଉଠୁଛେ ପାଏନ୍ଟା। ଆଉ ଇଟା ପୁରା ଇଟା ଉପରକେ ପୁରା ବହୁତ ସ୍ପିଡରେ ଯାଉଛେ ଇଟା। ଆଉ ଇଟା ଆଦେ ଦୁର୍ଲଭ ଫେର୍ ଅଛେ। ଦୁର୍ଲଭକେ ଫେର୍ ବିଶ୍ୱାସ ନାଇଁ ଲାଗୁଥାଏ, ଘରେ କହୁଥିଲୁ ବେଲେ, ଭିଡିଓ ଦେଖିକିରି ହମକେ ବିଶ୍ୱାସ ନାଇଁ ଲାଗଲା ଯେ ଏନ୍ତା ଗୁଟେ ହେଇପାରସି ବୋଲିକିରି, ଲେକିନ୍ ଆକ୍ଚୁଆଲ୍ ହଉଛେ। ଆଦେ ଉପରକେ କେତେ ଜୋର ଯାଉଛେ ପାଏନ୍ଟା। ଥଣ୍ଡା ଟିକେ ଟିକେ ଫେର୍ ଲାଗୁଛେ। ସକାଲୁ ସକାଲୁ ଆମେ ପହଞ୍ଚି ଯାଇଛୁଁ ପୁରା ଭୋର୍ନୁ। ଆଉ ଫେର୍ ଅନେକ ଅଜୁବା ସ୍ପଟ୍ ଗୁରା ଅଛେ ମେନପଟ୍ରେ, ସେଟା ଫେର୍ ଆମେ ଦେଖବାର୍ ଲାଗି ଇଚ୍ଛୁକ ଅଛୁଁ ସଭେ। ଆଉ ଇଟା ଆମର୍